ହ୍ୟାଲୋ ଗାଇସ୍, କେନ୍ତା ଅଛନ୍ ଆପଣମାନେ? ମୁଇଁ ସନ୍ନ୍ୟାସୀ ବେହେରା ଆପଣମାନକେ ଦିଲ୍ ସେ ସ୍ୱାଗତ କରୁଛେଁ। ଆପଣମାନେ ଦେଖିପାରୁଥିବେ, ଦୁଇ ଆଡ଼େ ଦୁଇ ପଟ ବଡ଼ ବଡ଼ ଛେଲି ମେଲଚା ଅଛନ୍। ତ ଇ ଦୁଇଟା ବିକ୍ରି ହେବା, ଗୁଟେ କଲାଟା ଆର୍ ଗୁଟେ ଧଲାଟା। ତ ଯେନ୍ ଭାଇମାନକୁ ଦରକାର ଅଛେ ଛେଲି, ସେମାନେ ଯୋଗାଯୋଗ କରିପାରବେ। ଡିସ୍କ୍ରିପସନ୍‌ରେ ନମ୍ବର ଦିଆହେଇଛେ, ଉପରେ ବି ନମ୍ବର ଦିଆହେଇଛେ, ସେମାନେ ଯୋଗାଯୋଗ କରିପାରବେ ଆର୍ ଛେଲି ନେଇପାରବେ। ତ ଭାଇମାନକେ ମୁଇଁ କାଣା କହେବାକେ ଚାହେଁସି, ସେ ଆଜ୍ଞା କହୁଛନ୍ ଯେ ପଟେ ମୁଇଁ ବିକ୍ରି ନାଇଁ କରେ, ବିକ୍ରି କଲେ ଦୁଇ ପଟ। ସେ ଆଜ୍ଞା ଆଗରୁ ବି ଯେତ୍କି ଛେଲ୍ ବିକ୍ରି କରୁଛନ୍, ସେମାନେ ଯୋଡ଼ି ଯୋଡ଼ି ଏକା ବିକ୍ରି କରୁଛନ୍, ଆରୁ ସେମାନେ ଏକ୍ସଟ୍ରା ବିକ୍ରି ନାଇଁ କରବାର୍। ତ ମୁଇଁ କହିଦେବାକେ ଚାହେଁସି, ଯେନ୍‌ମାନକେ ଯୋଡ଼ି ଦରକାର, ସେମାନେ ସେ ଯୋଉ ନମ୍ବର ଦିଆହେଇଛେ, ସେ ନମ୍ବରରେ ଯୋଗାଯୋଗ କରବେ ଆରୁ କିଣବେ। ତ ଦେଖନ୍, ଦୁଇଟା ଦେଶିଆ ଛେଲି ବହୁତ ବଢ଼ିଆ, ବହୁତ ସୁନ୍ଦର ସୁନ୍ଦର ଅଛନ୍, ବଡ଼ ବଡ଼ଟା। ଦେଖନ୍, ଦେଖିପାରୁଥିବେ। ତ ଯେନ୍‌ମାନେ ବି କିଣବେ, ଆମର୍ ଚ୍ୟାନେଲ୍‌କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ କରୁନ୍। ତ ଏନ୍ତା ଆହୁରି ବି ତାଙ୍କର୍ ପାଖେ ଛେଲି ଅଛେ, ଆର୍ କେନ୍ତି କେନ୍ତିଟା ବିକ୍ରି କରବେ ସେମାନେ, କେନ୍ତି କେନ୍ତିଟା ତାଙ୍କର୍ ପାଖେ ଅଛେ। ମୁଇଁ ବହୁତ ସାରା ନାଇକେ ତାଙ୍କର୍ ଗୁଟେ ଛେଲି ଗୁହାଲ୍‌କେ ଯାଇକରି ନାଇକେ ମୁଇଁ ଭିଡ଼ିଓ କରି କରି ଆପଣମାନଙ୍କର ପାଖକେ ପହଞ୍ଚେଇମି। ତ ଗାଇସ୍, ଦେଖୁନ୍, ସେମାନେ ହଡ଼ବଡ଼ିରେ ଅଛନ୍, ସେଥିର୍ ପାଇଁ ସେମାନେ ତମର୍ ଚ୍ୟାନେଲ୍‌ରେ ଛାଡ଼ି ଦିଅ, ଯେନ୍‌ମାନକେ ଦରକାର ଅଛେ ସେମାନେ ନେବେ ବୋଲି ସେମାନେ କହେବାରୁ ମୋର୍ ଚ୍ୟାନେଲ୍‌ରେ ଅପଲୋଡ଼ କରିଛେଁ। ତ ଦେଖୁନ୍, ଯେନ୍‌ମାନେ ବି କିଣବେ, ସେମାନେ ଜଲ୍ଦି ଜଲ୍ଦି ତାଙ୍କୁ ଯୋଗାଯୋଗ କରବେ। ତାଙ୍କର୍ ନମ୍ବର ମୁଇଁ ଦେଇ ଦେଇଛେଁ। ବହୁତ ବଢ଼ିଆ ଅଛେ। ଗୁଟେ 4-5 ବର୍ଷ ହେବା କାଏଁ ଯେ ମେଲଛା ମାନେ, ବହୁତ ଷ୍ଟ୍ରଙ୍ଗ ବି ଅଛେ। ତ ଆପଣମାନେ ଯୋଗାଯୋଗ କରୁନ୍। ନମସ୍କାର।